ସୁନ୍ଦର ସୁନ୍ଦର ଭାଇ ବହେନ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲ୍ ହେଇଥିବେ। ଆଜି ଫିର୍ ଗୁଟେ ଛୁଟି ଛୁଟି ଛୁଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓଟା ଭଲ୍ ଲାଗ୍ସି, ପ୍ଲିଜ୍ ସେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏନ୍ତା ହି ଆମର କ୍ୟୁଟ୍ କ୍ୟୁଟ୍ ଛୁଟି ଛୁଟିଆ ଭିଡ଼ିଓ ଦେଖବାର୍ ଲାଗି ଯଦି ଭଲ୍ ଲାଗ୍ସି ବେଲେ, ନାଇଁହେଲେ ତ ନାଇଁ କରବେ, ଏଟା ଆପଣମାନଙ୍କର ମନ। ତ ମୁଇଁ ଅଛେ ଆମର୍ ଗାଁତି, ଆପଣମାନେ ତ ଦେଖିଥିବେ, କାଲି ପୂଜିଞ୍ଚା ସରଲା, ଆରୁ ମୁଇଁ ଗୁଟେ ଦିନ ଭିଡ଼ିଓ ନାଇଁ ବନାଲି, ମାନେ ବସ୍ ରେଷ୍ଟ କରନି ଜାନିଛ କିନି, କାଣା କି ହେଲେ ଭିଡ଼ିଓ ବନାବ ବୋଲିକରି ହେନ୍ତା। ତ ଆଜ୍ କିନି ଆମେ ଯିମୁ ଆମର୍ ମୁଗଫୁଲି ଆଟ୍, ତ ଯେନ୍ଟାକି ମୋର୍ ବାପା ଘର ଆଟ୍ ବି ଅଛେ ପାଖେ, ଆରୁ ମୋର୍ ମଝିଆ ବାପା ଘର ଆଟ୍ ବି ଅଛେ ପାଖେ। ତ ଆମେ ହେନକେ ଯିମୁ। ତ ଭାବିଲି ଚାଲ ଆପଣମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେସି। ତ ମୁଗଫୁଲି କମେଇଛନ୍ ଆରୁ ମୋର୍ ବାପା ଘର ମକା କମେଇଛନ୍ ପରେ, ତ ସେନକେ ଯିମା। ଆରୁ କିନି ମତେ ବହୁତ ଟେ କମେଣ୍ଟ ଆଏସି ଯେ ତମେ ତମର୍ ବାପା ମାକେ ଦେଖସ କି, ମାନେ ହର୍ କମେଣ୍ଟ, ମାନେ ହର୍ ଭିଡ଼ିଓରେ ମୋର୍ ଇ ଗୁଟେ କମେଣ୍ଟରେ ଥିସି। ଯେବେ ବି ମୁଇଁ ଆମର୍ ଘର୍ ଆସିବାର କଥା କହେସି କି ଆମର୍ ଘର୍ ଆଏସି, ତ ସେତେବେଲକେ ତ ଗୁଟେ କଥାଟେ ଆପଣମାନଙ୍କୁ କହେମି ଯେ ଯେତେବେଲେ କିନି ମୁଇଁ ଇନକେ ଆଏସି, ତ ଘର୍ ତ ପାଖେ ପାଖେ ଏକା ଅଛି, ତ ଇଆଡ଼ର୍ ଲୋକ୍ ବି ଆମକେ ଦେଖସନ୍, ଆମେ ବି ସେ ଲୋକକେ ଦେଖସୁଁ। ଆରୁ ଆଜକାଲ୍ ଗୁଟେ ଘାଟେ ପାଏନ୍ ବି ଗାଧସୁଁ, ବାକି କଥା ନାଇଁ ହଉଁ। ତ ପୁରା ପାଖେ ଥିଲେ ବି ଆମେ କଥା ନାଇଁ ହଉଁ। ସେଟା ଗୁଟେ କଥା ଗଲା। ଆରୁ ସେଆଡ଼େ ସେ ଚାହା ବନଉଛେ, ଚାହା ନାଇଁ, ଚକେଲା ତରକାରୀ ବନଉଛେ। ତ ଖାଇ ଖୁଆ କରି ଯିମା। ଆଏଜ୍ କିନି ଆନି ଆସବି ନା ବୋଲଛନ୍, ତ ଘରକେ ବି ଯିମୁ ନା ଆମେ। ତ ଚାଲନ୍ ଫିର୍। ଇନ ବନୁଥିଲା ଚକେଲ୍ ପିଠା, ତାର୍ ସାଙ୍ଗେ ବନୁଛେ ତରକାରୀ। ଆର୍ ବିନା ତରକାରୀରେ କିନି ଆମର୍ ଘରେ ନି ଖନ୍। ଆର୍ ମୁଇଁ ତ ମାତ୍ର ମୋର୍ ଶାଶ୍ ଘରେ ଖାଇଦେସି ବୋଲେ ତ ସେନ ଡିଙ୍ଗ୍ ନାଇଁ ମାରେ, ବାକି ଇନ ବିନା ତରକାରୀ ଚକେଲ୍ ପିଠା ନାଇଁ ହୁଏ, ଜାନିଛ କିନି, ଯାଁ ତୁନ୍ ବି ଟିକେ ବନସି। ତ ଜଲ୍ଦି କରି ଆମେ ଚାହା ପିଇସୁଁ, ତାପରେ ବାହାରି ଯିମା। ଚାହା ପାଏନ୍ ଟିକେ ପିଇଦେଲୁଁ, ତାପରେ ଆମେ ବାହାରି ପଡ଼ନୁ ଯିବାର୍ ଲାଗି ଆମର୍ ମୁଗଫୁଲି ଆଟ୍କେ। ତ ଚାଲନ୍ ଫେର୍ ଆଜିର୍ ଖେତ୍ ବାଲା ଭ୍ଲଗ୍ ଟିକେ ଆପଣମାନଙ୍କ ସଙ୍ଗେ ସେୟାର ହେଇଯିବା। ତ ମତେ ପଚରାସନ୍, ଦେଖ, ସେ କ୍ୱାର୍ଟର ବାହାରିବ, ଇ କ୍ୱାର୍ଟରକେ ସମ୍ଭବ, ହେଟା ହଉଛେ ମୋର୍ ବାପା ଘର ଘର୍। ମତେ ବହୁତ ସାରା କମେଣ୍ଟ ଆଏସି, ଚାଲ ଧୀରେ ଧୀରେ କରି ଆପଣମାନଙ୍କୁ ଆନ୍ସର୍ ଦଉଛେଁ। ତ ଇଟା ହଉଛେ ଆମର୍ ସ୍କୁଲ, ଲେକିନ୍ ଆଘ ଯେତେବେଲେ ଆମେ ପଢୁଥିନୁ ହେନ୍ତା ନାଇଁ ଥିଲା। ଆର୍ ଇ ଯେନ୍ ଆମ୍ବୁରେଟା ଦିଶୁଛେ କିନି, ଇଟା ହଉଛେ ଆମର୍ ଖେତ୍କେ ଯିବା ରାସ୍ତା, ମାନେ ଯେନ କି ଧାନ୍ ଚାଷ୍ କରସନ୍, ହେଇ ଖେତ୍କେ ଯିବା ରାସ୍ତା। ତ ଇ ଯେନ୍ ଆମ୍ବୁରିଟା ନାଇଁ ଦିଶୁଛେ, ଇ ଆମ୍ବୁରେରୁ ନେଇ କରି ସେ ଆଡ଼କେ ଖେତ୍ ମାନେ ଯେତେ ଅଛେ, ସେଟା କିନି ମୋର୍ ବାପା ଘରଟା, ମାନେ ଯେତେ ଦୂର ଆଡୁ ଦିଶୁଛେ ବଲ, ତ ସେ ଆଡ଼ଟା ମାନେ ଅଲଗା ଅଲଗା ଲୋକ୍ ମାନଙ୍କଟା ଅଛେ। ମାନେ ମୋର୍ ମଝିଆ ବାପା ଘରଟା, ମୋର୍ ବାପା ଘରଟା, ଦୁଇ ଘରଟା ହିଁ ଇଆଡ଼େ ଅଛେ। ଆର୍ ଆମ୍ବୁରେଟା ବି ଆମର୍ ଗହଟିଆ ପଡ଼ାରେ ହିଁ ଯାଏସି। ଆଉ ଏଇଠି ଯେନ୍ ହିର୍ ନୁ, ଇ ଯେନ୍ ରୋଡ୍ ରୁ ନେଇକେ ସେ ଆଡ଼କେ ସବୁ ଅଛେ। ତ ଇଟା ଆମେ ଯାଉଛୁଁ, ଖରା ବହୁତ ଜୋର୍ ଚରଚରେ ଯାଉଛେ, ପୁରା କେନ୍ତା ଲାଗି ଯାଉଛେ। ଚାଲି ଚାଲି ଯାଉଛୁଁ, ବାକି ଝୁନୁକେ ଦେଖ କେନ୍ତା ଢାକି ହେଇଛେ, ଆର୍ ଦେଖଲା କି ଫେର୍ ଢାକି ହେଇଦେସି। ତ ବହୁତ ହି ଖରା କରୁଥିଲା, ବହୁତ ମାନେ ଚରଚରେ ଯାଉଥିଲା। ସକାଲର୍ 8 ବଜେ ବି ଏତ୍କି ଖରା ଚରଚର ଅଛେ ଯେ ମୁଇଁ କାଣା କହେମି ଆପଣମାନଙ୍କୁ। ତ ପୁରା ଖରା ଦିନ ତ କିଛି ନାଇଁ ସେ, ଜାନିଛ କିନି, ହେନ୍ତା ବତର ଖରା ଦଉଛେ। ତାପରେ ଆମେ ଇଟା ଆମେ ପହଞ୍ଚି ଗଲୁ, ଟିକେ ବାକି ମୁଇଁ ଷ୍ଟାଇଲ୍ ମାରି ପକାନି। ଆଉ ହିରେ ବାରି ହେଇକରି ଯିମା କିନି, ତ ସେତେବେଲକେ ଫେର୍ ମୁଇଁ ଆଜ୍ ହ୍ୱାଇଟ୍ ଡ୍ରେସ୍ଟେ ପିନ୍ଧିଛେ, ଆଉ ମଝିଆ ମା କେତେ କରି ମନା କଲା, ଏଇଟା ପିନ୍ଧ ନାଇଁ ବୋଲିକରି, ଯିବୁ ଲାଲ୍ ମେର୍ ସବୁ ରଚି ଯିବା ବୋଲି। ଲେକିନ୍ ମୁଇଁ କେନ ମାନୁ ଗୁନିଆ ଏ, ମୁଇଁ ତ ମାନେ ନି କାହାର କଥା କେ ନାଇଁ କେଁ। ମାନେ ଯେତେବେଲେ ରାଏକଟା ଗୁଟେ ଦେଖିନି, ଆମର୍ ଗାଁ ସୁରେ ସୁରେ କିନି ଭେଲ୍ ତୁଲି ପକାମି ନା ବୋଲିଥିନି, ଲେକିନ୍ ଆମର୍ ଗାଁ ଇଟା ଥୋଡ଼ି ଏ କେଁ, ଇଟା ତ ମୋର୍ ମା ଘର୍ ଗାଁ ଏ। ଆମର୍ ହେନ କିନି କେନ୍ କାଣା ଗୁଟେ ତୁଲି ପକାଲେ ବି ହେତ୍କି ଗୁଏଲ୍ ନାଇଁ ଦିଅନ୍, ଲେକିନ୍ ଇନ ଗୁଏଲ୍ ଦେସନ୍। ତାପରେ କାଦୋ ରାସ୍ତା ଦେଇକରି ଆମକେ ଯିବାର୍ ଲାଗି ପଡ଼ବା। ତ ତାପରେ ଡେଗା ଡୁଗି କରି କରି ଯିମା ସେ ଆଟ୍କେ ନି କେଁ। ତ ଝୁନୁ ବି କହେଲା, ମୁଇଁ ବି ଡେଗ୍ସି ଆରୁ ତୁଇ ବି ଡେଗ୍ ବୋଲିକରି। ତାପରେ ଇନ ଡେଗ୍ନୁ, ଦେଖୁଛ କିନି, ଅଂଶିକାକେ ଡେଗେଇ ଦେନି। ତାପରେ ଆମେ ଇଟା ଚାଲନୁ, ଫିର୍ କାଦୋ ପାଏନ୍ ପୁନା ଡେଗି କରି ହିରେ ହିରେ ହେଇକରି ଯିମୁ, ଟିକେ ଭିତରକେ ଅଛେ କିନି ହେଥିର୍ ଲାଗି। ତ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗ୍ସି ଜରୁର କମେଣ୍ଟ କରି କରି ଜଣାବେ। ଯଦି ଭଲ୍ ଲାଗ୍ସି ତ ଗୁଟେ ଲାଇକ୍ କରିଦେଇଥିବେ। କାଁ କବାର୍ କର୍ମି ରେ ବୁଆ, ମୁଇଁ ଇ ଖରାରେ ଯେନ୍ ପ୍ରକାର ଆସୁଛେଁ, ମୁଇଁ କବାର୍ କାଣା କର୍ମି? ସେଥି ଫେର୍ ଗୁଏଲ୍ ପଦେ ତ ଶୁନ୍ମି ହିଁ ଶୁନ୍ମି ଯେ ଆସ୍ଲୁ କେଁଥି ଲାଗି ବୋଲିକରି। ତ ଏତ୍କି ଯଦି ମୁଇଁ ଖରାକେ ଏବେରୁ ଡର୍ ଲାଗ୍ଲା ନା, ଫେର୍ ମୁଗଫୁଲି ତୁଲ୍ମି କେତେବେଲକେ ଆର୍ ମୁଗଫୁଲି ଘିଚ୍ମି କେତେବେଲକେ? ତ ଫାଇନାଲି ଆମେ ଖେତ୍କେ ଆମର୍ ପୁହଞ୍ଚି ସାରିଥିଲୁ ନା, ଆରୁ ଝୁନୁ, ଅଂଶୀ, ମୁଇଁ ଆସୁଛୁଁ। ଆଗୁ ଆଗୁ କିନି ତିନ୍ ଜଣ ଆସି ସାରିଥିଲେ ନା, ଝୁନୁର୍ ବଡ଼ମା ବି ଆଇସଛନ୍ ବଲ ତ, ସେମାନେ ବି ମୁଗଫୁଲି ତୁଲି ଲାଗବାର୍ ଲାଗି। ତ ଅଲଗା ଗାଁନୁ କନୁ ଆଇସଛନ୍, ସେ ଲୋକକେ ବି ଆମେ ମୁଗଫୁଲି ତୁଲି ଆନସୁଁ। ଆମେ ହେଲେ କମ୍ ବୋଲଛ, ଆମେ ବି ଅସୁଲ କରି ପକାସୁଁ ପରେ। ତାପରେ ଏନେ ଆକ୍ଚୁଆଲି ମୁଗଫୁଲି ତୁଲି ଲାଗବ ଆସିକରି, ଇନ ଭୂତି ଭୂତା ନାଇଁ ମିଲବାର୍ ବଏ ଲାଗି କିନି ହେଟା ଆସିଛନ୍। ଦୁଇ ଚାର୍ ବୁନ୍ଦ ଯେନ୍ତା ମୁଇଁ ଘିଚିଛେଁ, ମତେ ଝାଲ୍ ଯେନ୍ତା ଦେଇଛେ, ତାପରେ ମୁଇଁ ଇଟା ବସି ପଡ଼ନି ଟିକେ ବାଗି। ମତେ ମାନେ ପୁରା ସେଁ ସେଁ ଲାଗିଗଲା, ଭଲ୍ ବିଲକୁଲ ନାଇଁ ଲାଗଲା, ହେଥିର୍ ଲାଗି ଟିକେ ବାଗି ବସି ପକାନି। ଆରୁ ଇନ ମୋର୍ କ୍ୟାମେରା ବି ଗରମ ହେଇଯାଇଥିଲା ନା, ମାନେ ମୋର୍ ମୋବାଇଲ୍ ହିଁ ଗରମ ହେଇଯାଇଥିଲା ନା, ମୋର୍ ସାଙ୍ଗେ ସାଙ୍ଗେ ମୋର୍ ମୋବାଇଲ୍ ବି ଗରମ ହେଇଯାଇସି, କାରଣ ଆମେ ଘରେ ହେତ୍କି କାମ୍ କରୁ ନାଇଁ କିନି, ହେଥିର୍ ଲାଗି। ମୁହୁ, ମୁହୁ। ମୁଗଫୁଲି ନାଇଁ ନା। ମୁଗଫୁଲି ହିଁ ନେନା ରେ। କେନ୍ଟା କହେବୁ? ତିନିଟା ଚାବଲା ନା ମୋର୍ ଟୁକଲି, ଗୁଟେ ଥି ମଞ୍ଜି ନି ବାହାରିବାର। ମଞ୍ଜି ନି ବାହାରିବାର। ତାର୍ ପରେ କିନି ଆମେ ଟିକେ ବାଗି ଘିଚି ଘୁଚା ଲାଗନୁ, ଯେହେତୁ ଆସିଛୁଁ କାମ୍ କବାର୍ ଟିକେ ନାଇଁ କରମୁ ଆର୍ ନାଇଁ ଦେଖେ ମୋବାଇଲ୍, ଫେର୍ ଲୋକ୍ କେନ୍ତା କରି କହେବେ ଯେ କାମ୍ କବାର୍ କରିଛେ ବୋଲିକରି। ହେଥିର୍ ଲାଗି ନା ମୁଗଫୁଲି କିନି ଗୁଟେ ଗୁଟେ କିନି ଗୁଟେ ହିଁ ନେ ବସବାର୍ ଆର୍ ଗୁଟେ ଗୁଟେ କିନି ଝୁପା ଝୁପା ବସିଛେ, ମାନେ ଭଲ୍ ବସିଛେ ବଲ ତ। କେନ୍ ଜାଗା କେନ୍ତା, ଏକ୍ଚୁଆଲି ଅଷାଢ଼ ମାସଟା ଟିକେ ନାଇଁ ବସେ, ଅଷାଢ଼ ମାସଟା କମ୍ ବସସି, ଲେକିନ୍ ଡାଲ୍ ବରଲି ଯାଏସି। ଆରୁ ଖରା ମାସଟା କିନି ଡାଲ୍ କମ୍ ହେସି, ଲେକିନ୍ ମୁଗଫୁଲି ବେଶୀ ହେସି। କି ସେଟା ଉର୍ବର ଥିସି ମାଏଟ୍, ଆର୍ ଇଟା ଉର୍ବର ମାଏଟ୍ ନାଇଁ ଥାଏ ନା କିନି, ବେଲେ ସେ ପାଏନ୍ ପରି ପରି ସେ ମାଏଟ୍ ଉପରଟା ପୁରା ଇଟା କଡ଼କଡ଼ା ହେଇଯାଇଥିସି ନା କିନି, ହେଥିର୍ ଲାଗି। ତ ଇନ ମୁଗଫୁଲି ଦେଖୁଛ କିନି, ବାଛି ବାଛି କରି ଘିଚବାର୍ ଲାଗି ପଡୁଛେ, ସେ ଡାଲ୍ ବୁନ୍ଦ କେନ୍ ଲକେ ଦିଶବାର୍ ନାଇଁ ଜିନିଛ। ଦେଖୁଛ କିନି, ଇନ ଖୁଜି ଖୁଜି କରି ମତେ ବୁନ୍ଦକେ ଘିଚବାର୍ ଲାଗି ପଡୁଛେ, ଆର୍ ସେଥି ଫେର୍ କିନି ଛିଡ଼ି ଛିଡ଼ି ଯାଉଛେ ବେଲକେ କିନି ମୁଇଁ ବେଟି ବେଟି ବି ପକଉଥିଲି। ଗୁଟେ ଗୁଟେ ମୁଗଫୁଲି ବି ତ ପଇସା ହେସି। ଆର୍ ମୁଗଫୁଲି ପକେଟ୍ ଆପଣମାନଙ୍କର ସାଇଡ୍ କେତେ ଅଛେ, ଆର୍ ମାନ୍ କେତେ ଅଛେ, ଅଡ଼ା କେତେ ଅଛେ, ଘାଏ ମତେ କମେଣ୍ଟ କରି ପକାବ। ଆମର ଇଆଡ଼େ ସାୟଦ୍ କିନି 1300ରୁ 1500 ଟଙ୍କା ଥିବା ପକେଟ୍। ଆରୁ ଇନ କିନି ଆମ ବାପା ଘରେ ବି କରିଛନ୍, ଲେକିନ୍ ମୁଗଫୁଲି ନାଇଁ କରବା, ଜନା କରିଛନ୍, ମେକା ଜନା ନାଇଁ କେଁ। ତ ହେଇଟା ଇନ ଅଂଶିକା କିନି ଅଥା ହେଇଗଲା, ମୁଇଁ ବି ଅଥା ହେଇଗନି। ତ ଅଂଶିକା ମୋର୍ କୁଲେ ଶୁଇ ପକେଇଛେ, ଆର୍ ମୁଇଁ ଇନ ମୋର୍ ସୁନ୍ଦରୀ ସୁନ୍ଦରୀ ମୁହଁକେ ଦେଖୁଛେଁ। ଆରୁ ତାପରେ କିନି ଇନ ଝୁନୁ ଇଟା ଘିଚି ସାରଲା, ତାପରେ କାଣା ଗୁଟେ କରି ଆସିଥିଲା, ତ ତାହାକେ ବି ଆମର ଅଂଶିକା ଭିଡ଼ିଓ କରୁଛେ। ତାର୍ କାମ୍ ଏଖା ହେଟା କିନି, ସେ ସବକର୍ ଭିଡ଼ିଓ କରି କରି ବୁଲଛେ, ମୋର୍ ବି ଭିଡ଼ିଓ କରୁଛେ। ମୁଇଁ ଅତେ ହେଲେ ଛାଡ଼ିଛେ ବୋଲଛେ, ସେ ମୋର୍ ବି ଭିଡ଼ିଓ କରି କରି ବୁଲିଛେ। ତ ଇନ ଫଲ୍ ଗଛ ଗୁଟେ କିନି ଇଟା ହେଇଯାଇଥିଲା, ତ ଆମେ ଇଟାକେ ଜଗେଇ ଜୁଗା ଦେଲୁଁ, ଢୁଲି ଯାଇଥିଲା ବେଲକେ। ତାପରେ କିନି ଆସବା ଟାଇମ୍ ହେଇଗଲା। ଦେଖୁଛ କିନି ମୁଇଁ କେତେ ଚାଲାକ୍। ତ ଯେତେବେଲେ କିନି 10 ବାଜଲା, ଆଜ୍ ଆମେ ଘରକେ ଯିବାର ଅଛେ ଗୋ, ମୁଇଁ ଯାଉଛେଁ ନା ବେନି, ଆର୍ କିନି ମୁଗଫୁଲି ଦୁଇ ବୁଟା ଘିଚି କରି କିନି ଘରକେ ଗଦବଦ ଗଦବଦ ଭାଗି ଆସୁଛେଁ। ଜାନୁଛ କିନି ଘରକେ ଯିବାର ଅଛେ, କପଡ଼ା ତା ଚହତିମି, ଜିନିଷ୍ ପତର୍ ଜୁଗୁରାମି, କାଏଁ କାଏଁଟା ନେବାର ଅଛେ, ଫେର୍ କାଣା ପାସରି ହେଇଗଲେ ହରବର ତରବର ବେଲକେ। ତ ଜଲ୍ଦି କରିକିନି ମୁଇଁ ଯାଏସିଁ ବେନିଆ ସବକେ କିନି ଠକି ଦେଇକରି ମୁଇଁ ଗଦବଦ ସିଧା ଘରକେ ଯିମି, ଖାଏମି, ପିମି ଆର୍ ଶୁଇମି। ମତେ କିଏ ଦେଲା କାମ୍ କରବାକେ କହ? କାମ୍ କଲେ ବି ମତେ ମୁଗଫୁଲି ଦେବେ, ମତେ ନାଇଁ କଲେ ବି ମୁଗଫୁଲି ଦେବେ, ତ ମତେ କିଏ କହଲା କାମ୍ କର ବୋଲିକରି? ତ ଖୁଜୁଛେଁ ନା, ମତେ ମିଲୁଛେ ବି ନାଇଁ, ମୁଗଫୁଲି ବୁଟା ବି ମିଲୁଛେ ବି ନାଇଁ, ଜାନିଛ କି ନା? ମଝିଆ ବାପା ବି ଯାଉଛେ ଇଟା ଭାତ୍ ଆନବାର୍ ଲାଗି, ଆରୁ ଧୀରେ ଧୀରେ ଆରାମ ସେ ଆସବା, ଆମେ ବି ଚାଲି ଚାଲି ଯିମୁ, ସେ ସାଇକେଲ ଥି ଆସବା, ତ ଆମେ ତାହାକେ ଛାଡ଼ି ଦେଇକରି ପଲାମୁ ନା ବଲ ତ, ଆମେ ଚାଲି ଚାଲି ଯିବାର ଲୋକ୍ କିନି, ହେଥିର୍ ଲାଗି। ତ ଇନ ମୁଗଫୁଲି ଦୁଇ ଚାରି ବୁଟା ଧରସି ଆର୍ ଯିମି। ବାଟେ ନା ଗଲା ବେଲକେ ଯଦି କେନ୍ ଦେଖଲେ ତାକେ ବି ଗୁଟେ ଦେଇଦେମି ବେନି, ବାକି ବାଟେ ଘାଟେ ମୁଇଁ କାହାକେ ବି ନାଇଁ ଦେଖି। ମୁଇଁ ଇଟାକେ ଖାଏଁ ବି ନାଇଁ, ଏତ୍କି ମାଏଟ୍ ହେଇଛେ, କିଏ ଖାଏବା କହ? କାଲି ତ ପାଏନ୍ ଯେନ୍ ବର୍ଷିଛେ ଯେ ଆପଣମାନେ ତ ଦେଖିଥିବେ ଗଲା ଭିଡ଼ିଓ ଥି। ଯଦି ନାଇଁ ଦେଖବାର୍ ହେଲେ ଯାଇକରି ଘାଏ ଦେଖି ପକାବ। ଆମର୍ ଗାଁ ସାରା ସବକର୍ କନିଆକେ ଦେଖି ପାରବ ସେ ଗୁଟେ ଭିଡ଼ିଓ ଥି, କାରଣ ସବୁ ଲୋକ୍ ଉପାସ ଅଛନ୍, ତ ସବକେ ହିଁ ଦେଖି ପାରବ। ମୋର୍ ମା ଘର୍ ଗାଁର ବଲ ତ, ମୋର୍ ଭାଇବକେ ନାଇଁ ଦେଖିପାର। ହଁ, ମୋର୍ ବହୁ ଗୁଟେ ଅଛେ ସେ ଭିତରେ, ବାକି କେନ୍ଟା ଯେ ମୁଇଁ ଥୋଡ଼ି ଚିହ୍ନେଇ ଦେମି ବୋଲଛ, ମୁଇଁ ଚିହ୍ନେଇ ନାଇଁ ଦେଇପାରେ, ସେ କଥାଟା ଅଲଗା ଏ, ଜାନିଛ କି ନି? ତ ବସ୍ ସେଟା ଥିଲା କଥା। ତ ଫାଇନାଲି ଚାଲଲୁ ଆମେ ଘରକେ, ଆର୍ ବାକି ଲୋକମାନେ ଅଛନ୍, ସେମାନେ ଆସବେ ବଲ ତ ଆମେ ଘରକେ ଯିବାର ଅଛେ କି ନି, ହେଥିର୍ ଲାଗି ଫିର୍ ଖାଇ ଖୁଆ କରି କପଡ଼ା ତ ଭରା ଭରି କରବ ବୋଲେ ତ ଫିର୍ ଘର୍ ଯିମୁ କି ନି କହ। ତ ଇସିଲିଏ ଦେଖବାର ମନ ଥିଲା, ହେଥିର୍ ଲାଗି ଆସ୍ନି। ଆରୁ ବସ୍ ଟିକେ ବାଇ ଟହଲି ଟହଲି ପଲଉଛୁ ଆମେ ଘରକେ। ଲୋକର୍ ଆଁଟରେ ଖକୁଆ କେନ୍ ଆଡୁ ଯିମୁ ଯେ, ହୁଏତ ବାଟ୍ ବି ନି ଦେଖବାର୍। ଇନ ଏଟା କିନି ଆମର ଆଁଟ୍। ତ ମୋର୍ ବାପା ଘର୍ ସିଆଡ଼େ ଅଛେ, ଇଆଡ଼େ ମୋର୍ ବବା ଘରଟା, ମଝିନ ମୋର୍ ମଝିଆ ବାପା ଘରଟା। ତ ଏଟା ଦେଖି ଦୁଖା କରି ଯାଉଛୁଁ। ଆର୍ ମୁଗଫୁଲି ଦୁରା ତୁଲନି ବଲେ ତ, ଲେକିନ୍ ଦେବ୍ ଆସ୍ଲେ ଯଦି ସେମାନେ ହଁ କରବେ ବେଲେ ଆସ୍ମୁ ଆର୍ ଦୁରା ବାଗି ନେମୁ, ନାଇଁ ହେଲେ ତ ନାଇଁ ନା। ଘରେ ଥିବା ବେଲେ ତ ନେମୁ ଦୁରା। ଏ ଭାସୁଛେ, ଭାସୁଛେ, ଭାସୁଛେ। ଆମର୍ କିନି ଇଆଡ଼େ ଖେତ୍ ବି ଅଛେ, ଇଆଡ଼େ ଆଁଟ୍ ଅଛେ, ସେ ଲକେ ଖେତ୍ ଅଛେ। କିନି ମୋର୍ ବାପା ଘର୍ ରୁବାବ୍ ନାଇଁ ଦେଖାବାର୍ କି ମୋର୍ ଶଶୁର୍ ଘରର ରୁବାବ୍ ନାଇଁ ଦେଖା ହେଁ। ତ ମୁଇଁ କିନି, ମୁଇଁ ଯେତେବେଲେ ଗନି କିନି, ମାନେ ଦେଖ, 100 ଟଙ୍କିଆ ଶାଢ଼ୀ ପିନ୍ଧିକରି ବି ଖୁସ୍ ହେଇଯାଉଥିନି, ନୁନ୍ ସାଙ୍ଗେ ଖାଇକରି ବି ଖୁସ୍ ହେଇଯାଉଥିନି। ହେନ୍ତା ନାଇଁ ସେ ଯେ ମୁଇଁ ଭଲ୍ ଭଲ୍ ଜିନିଷ୍ ହେଲେ ଖାଏମି କି ଭଲ୍ ଭଲ୍ କପଡ଼ା ହେଲେ ପିନ୍ଧମି, ହେନ୍ତା ନାଇଁ ସେ ବଲ ତ। କେବେ ବି ହେ ପ୍ରକାର ମୁଇଁ ନାଇଁ ଦେଖେ ହେଇ କି ହଁ, ମୁଇଁ ତ ମହାଜନ ଘର୍ ଟୁକେଲ୍, ମୁଇଁ କିଛି ନାଇଁ ଜାନେ, ହେନ୍ତା କେବେ ନାଇଁ କହେ। ମତେ ଯଦି କିଏ ପଚରାବା ଯେ ତୁଇ ଧାନ୍ କାଟି ଜାନସୁ କାଁ, ପଲ୍ହା ରୁପି ଜାନସୁ କାଁ, ମୁଇଁ ହଁ ଜାନସି ବଲମି ବଲ ତ। ସେଟା ଅଲଗା କଥା, ମୁଇଁ ଜାନେ ନାଇଁ ଜାନେ। ତ ହଁ, ମୁଇଁ ଜାନସି, ଆରୁ ଆମର୍ ଘରେ କରି ଯାଉଥିନୁ ବୋଲିକରି କହେ। ବାକି କରି ଆସୁଥିନୁ ବଲ ତ, ହେନ୍ତା ନାଇଁ ସେ। ନିଜର୍ ଖେତ୍କେ ଆସ୍ବ ତ କାଏଁ ଲାଜ୍ କହ? ନିଜର୍ ଯଦି ଜମି ଅଛେ ସେନ କାମ୍ କରବ ଏଖା, କଲେକ୍ଟର ହେବା କି କାମ୍ କରିଥିଲେ ବି ତମେ କରବ ଏଖା। ତ ମୁଇଁ ଯେତେବେଲେ ସେନ ଗଲି କିନି, ମତେ ସଭେ ଭାବନ୍ ଯେ କିନି ଯେତେବେଲେ ଭିଡ଼ିଓ ନାଇଁ ବନାବାର୍ ଦିନ୍ ତକ୍ ଇଟା ତ ଗରିବ୍ ଘର୍ ଟୁକେଲ୍, ଗୁଟେ ମହାଜନ୍ ଘର୍ ଟୁକେଲ୍ ହେଇଥିଲେ ତାର୍ ବୁଆ ମା ଗଣି ନୁରି ନାଇଁ ଆସ୍ତେ କେଁ, ଯୌତୁକ୍ ନାଇଁ ଆନି ଦେତେ କେଁ, ଆରୁ ମହାଜନ୍ ଘର୍ ଟୁକେଲ୍ ହେଲେ ଏନ୍ତା ହେଇକରି ଚଲତା କେଁ, ମାନେ ମୁଇଁ ଯେନ୍ତା ଜାଗାରେ ବି ଆଡ଼ଜଷ୍ଟ କରିଯାଏସି, ହେନ୍ତା ନାଇଁ ଯେ ମୁଇଁ ଖାଲି ଭଲ୍ ଭଲ୍ଟା ହେଲେ ଖାଇମି, ମୁଇଁ ଯେନ୍ତା ହେଇଥିଲେ ବି ଚଲି ଯାଏସି କିନି। ତ କେନ୍ ଗୁଟେ ବି ବିଶ୍ୱାସ ନାଇଁ କରତେ, ଖାସ୍ କରି ଆମର୍ ଘରର୍ ଲୋକ୍ ତ ବିଲକୁଲ ବିଶ୍ୱାସ ନାଇଁ କରତେ। ଦେବର ମାମୁଁ ଘରେ ଜାନସନ୍, ଆରୁ ଆମର୍ ଘରକେ, ମୋର୍ ବାପା ଘରକେ ବେଲେ ଲୋକ୍ ବାକ୍ କିନି ତ ଜାନସନ୍। ବାକି ସେମାନେ କହେଲେ ବି ଲୋକ୍ ବିଶ୍ୱାସ ନାଇଁ କରତେ। ହୁଁ, ହେଡ଼କି ବଡ଼ ଘର୍ ଟୁକେଲ୍, ସତେ ତିନ୍ ମହଲା ବିଲ୍ଡିଂ ଘର ଟୁକେଲ୍ କେଁ, ଯଦି ହେନ୍ତା ହେଇଥିଲେ ଏନା ଆସିକି ନୁଡ଼ା ଘସ୍ତା କେଁ, ମାଏଟ୍ ଲିପ୍ତା କେଁ? ତ ଆରେ ଭାଇ, ବାପ୍ ଘରର୍ ସମ୍ପତ୍ତି ଲୋକକେ ନାଇଁ ପୁରେ। ବୁଆ ଘର୍ ଯେତେ ଥିବା ବେଲେ ବି ତମକେ ନାଇଁ ଅଟେ। ସେଟା ତମର୍ ଭାଇର୍ ଲାଗି ସେଟା ଅଛେ, ତମର୍ ବୁଆର୍ ଲାଗି ସେଟା ଅଛେ, ସେଟା ତମର୍ ଲାଗି ନାଇଁ ସେ। ତମେ ଗୁଟେ ଅଲଗା ଘରକେ ଗଲା ଜିନିଷ୍, ତମେ ତ ଯେନ୍ତା ଜାଗାରେ ଯେନ୍ତା ମିଲୁଛେ ହେନ୍ତା ହେଇକରି ଚଲବ ନା, ଯେନ୍ତା ହେଇକରି ମିଲୁଛେ ହେନ୍ତା ହେଇକରି ଖାଏବ। ତ ଲୋକ୍ ହେନ୍ତା ଭାବନ୍ ମତେ, ମାନେ ଖୁବ୍ ଛୋଟ୍ ଭାବନ୍। ଏବେ ଯେତେବେଲେ ଭିଡ଼ିଓ ବନାସି, ମୁଇଁ ଆସ୍ନା ଜାନା କରୁଛେଁ, ତ ମୋର୍ ବାପା ଘରକେ, ନିଜର୍ ବାପା ଘରକେ ନାଇଁ ଗଲେ ବି କିନି, ମୁଇଁ ଆଉ ଗୁଟେ ବାପା ଘରକେ ଯେତେବେଲେ ଯାଉଛେଁ, ତ ଜାନୁଛନ୍ ଲୋକ୍ ଯେ, ଏ ତୋରା ତୋରା କାଏଁ ଯାଉଛୁ, ହଗିଥିସନ୍। ତ ଏବେ ଲୋକ୍ ଖଣେ ଖଣେ କିନି ବିଶ୍ୱାସ କରତେ ଲାଗଛନ୍, ଆର୍ ଲୋକ୍ ଖଣେ ଖଣେ ବିଶ୍ୱାସ କରସନ୍ ବି, ଆଉ ସେତେବେଲେ କିଏ ଗୁଟେ ବି ବିଶ୍ୱାସ ନାଇଁ କରିଥାଏ। ତ ବସ୍ ହେଇଟା କଥା ଏ। ଆର୍ ମତେ କିନି ବହୁତ ସାରା କମେଣ୍ଟ ଆଏସି ଯେ ତମେ ତମର୍ ବାପା ଘରକେ ଯାଏସ କି ନାଇଁ ଯାଅ। ଆରେ ଭାଇ, ଆମେ ବାପା ଘରକେ ଯାଏସୁଁ କି ନାଇଁ ଯାଉଁ, ସେମାନେ ପଚରାସନ୍ କି ନାଇଁ ପଚରାସନ୍, ସେଟା ତ ପରର୍ କଥା। ଆମେ ସକାଲ ପାଏଲେ କିନି ଗୁଟେ ଘାଟେ ମୋର୍ ମା ଆର୍ ମୁଇଁ ପାଏନ୍ ଗାଧସୁଁ, ଫିର୍ ବି ଦୁଇ ଲୋକ୍‌କେ ଦୁଇ ଲୋକ୍ ଜବରା ଜୁବରି ନାଇଁ ହଉଁ। ହେଟା ବହୁତ ବଡ଼୍ କଥା ଏ, ଜାନଛ? ଗୁଟେ ଘାଟେ ଯଦି ଆମେ ଗାଧଉଛୁଁ ବେଲେ ସେଟା କେଡ଼େ ବଡ଼୍ କଥା ହେଇଥିବା। ଫିର୍ ବି ଜବରା ଟୁଣା ନାଇଁ ହଉଁ। ସେ ମୋର୍ ମାର୍ ପାଖେ ପାଖେ ଅନସି ଆଉ ଉଧେ ଉଧେ ଗାଧୁଥିସି, ଫିର୍ ବି ଆମେ ଜବରା ଟୁଣା ନାଇଁ ହଉଁ। ତ ଆର୍ କେନ୍ କଥା କି କହେମି, ଆର୍ କେତେ ପାଖେ ଥିସୁଁ ବୋଲିକରି କହେମି, ଆର୍ କେତେ ଦେଖସୁଁ ବୋଲିକରି କହେମି, ଆର୍ କେଡ଼େ ଦୁରିଆ ଘର୍ ଏ ବୋଲିକରି କହେମି? ତ ପୁରା ଲାଗିକରି ଘର୍ ଅଛି। ଗୁଟେ କାଥି, ଆର୍ କାଏଁ ଅଲଗା ଅଲଗା ଧଡ଼ି ଘର୍ ଥିବା କାଏଁ କହ? ଗୁଟେ କାଥି ଥି ଘର୍ ଅଛି, ଗୁଟେ ବାର୍ ଦୁଆରେ ବାହାରିସୁଁ, ଗୁଟେ ଦୁଆରେ ବାହାରିସୁଁ, ବାକି କଥାବାର୍ତ୍ତା ନାଇଁ ହଉ। ତ ତାକର୍ ମନେ ବୋଲ ତ, ଆରୁ ଆମେ କାଏଁ କରିପାରମା କହ? ଆମେ ହେଲେ କାଏଁ ଭଲ୍ ବୋଲିକରି ନିଜକେ ନିଜେ ନାଇଁ କହୁ, ଆମେ ବି ଦୋଷ୍ କରିଛୁଁ, ତ ଆମେ ବି ଦୋଷୀ ନା। ତାକର୍ ମନ୍, ସେମାନେ କଥା ହେବେ ନାଇଁ ହେବେ ନି କେଁ? ତ ହେଇ କଥା ଆରୁ। ବାକି ଯଦି ମୋର୍ ବାପା ମା ଯଦି ଭାବତେ ବେଲେ ମତେ ନି ପଚରାବେ, ମୋର୍ ଛୁଆମାନକେ ବି କଥାବାର୍ତ୍ତା ହେଇତେ ବେଲେ ତ ଅଲଗା କଥା, ଲେକିନ୍ ଆଶା ନାଇଁ ରଖବାର୍ କଥା କାହାନୁ। ହେଲା ନା ରେ, ଯିମୁ ନା। ଜାମ୍ ତୁଲମି ତୁଲମି ହଉଛେ, ଦେଖନ୍ ଇଆଡ଼େ। କମଲା ଗୁଟେ ତୁଲି ନେ ମୁଇଛନ୍, ନୁନ୍ ମିର୍ଚା ଟିକେ ଚିଟକି ଦେମୁ, କରି ଖାଇଦେମୁ। କେନ୍ତାରେ ଖାଇମୁ ନୁ କହ ନୁ, କହିଦେ। ଜାମ୍ ଝାରୁଛି ନ ମୋର୍ କାଣି। କେତେଟା ଜାମ୍ ଖାଏନୁ ନା ଯେ କିନି ମୁଇଁ ସେ ଭିଡ଼ିଓ ସୁଟ୍‌କେ ମୁଇଁ ଡିଲିଟ୍ କରିଛେଁ। କେଥିଲାଗି ବହୁତ ଲମ୍ବା ଭିଡ଼ିଓ ହେଇଥିଲା। ଏନ କିନି ଅଂଶିକା ଖୁଜି ଖୁଜି ଫେର୍ ବି ଜାମ୍ ତୁଲୁଛେ। ତ ଫେର୍ ଭାବଲି ଚାଲ ଇ କ୍ୟୁଟ୍ ମୋମେଣ୍ଟଟା ଟିକେ ଆପଣମାନଙ୍କ ସାଙ୍ଗେ ସେୟାର କରିଦେସି ବୋଲିକରି ଜାମ୍, ସେଟା ବି କଇଁସି ଜାମ୍‌କେ। ଏକ୍ଚୁଆଲି ଭିତରେ ପିଙ୍କ ଥିସି କିନି ଭଲ୍ ଲାଗ୍ସି ଖାଇବାର୍ ଲାଗି, ମତେ ଦେଖବାକେ ବି ଭଲ୍ ଲାଗ୍ସି। ଗାଦି କରି ଆସୁଛେ, ଶୁଛେ, ଚାହା ପିଉଛେ, ଶୁଛେ, ଖାଇ ସାରୁଛେ, ଶୁଛେ, ଖାଲି ଶୁଛେ ଆରୁ। ଏ ଅଂଶୀ, ଆ ହେ ପାଉଡର ମାଖିଆ। ପିଲା ଆନିଛେ କୁରକୁରି। ପାଉଡର ଲଗାଲୁ। ଲୁଙ୍ଗି ପିନ୍ଧଲେ ଖୁଲା ଖୁଲା ଲାଗ୍ସି। ହେଥିର୍ ଲାଗି ତ ଯିବାକି ଲୁଙ୍ଗି ପିନ୍ଧ ବୋଲଛେ। ୱାଗୋ। ମାନେ ଲୋକ୍। ଇଟା ଫେର୍ ଥରେ ଗସ୍ତ ହଉଛେ ଯିବାର୍ ଲାଗି। ହଁ, ମୋର୍ ପିଲା ଟୁକଲା ବେଲେ ନାଇଁ ଘିନି ପାର, ତମର୍ ବେଲେ ଖାଲି ଘିନି ପାରସ, ମୁଇଁ ଜାନିଛେଁ। ମୋର୍ ପିଲା ଟୁକଲି ତ ପିଲା ଟୁକଲି ବୋଲା ନାଇଁ। ଏଇଟା ମୁଗଫୁଲି ଆଁଟ ଫେର୍ ଥରେ ଗସ୍ତ କରାଯାଉଛେ। ଇ ଲୋକକେ ଦେଖେ ନଉଛୁଁ। ତ ଇଟା କିନି ଦେଖ, ଆମେ ଦେଖି ଆଇଛେଁ ମୁଇଁ ଆମର ଆଁଟ ଆରୁ, ଓଇ ହିରେ ହିରେ ଯୋଉ ନା ଏଟା ଫଲକି ଇଟା ଯାଉଛୁଁ, ଆରୁ ମାନେ ଇଟା ନେଇ ଖାଇ କରି ଆସିଲେ, ହେଁ, ଧରତ ଧରତ ପୁରା ମାନେ 2 ବାଜବାର ଆଗରୁ ହାଜର ହେଇଯାଇଥିଲେ ନା, ତ ଧରତ ଧରତ ଆସିଲେ, ଇଟା ଖାଇଲେ, ଖାଇ ସାରଲା ପରେ କିନି ଆମେ ଆସିଛୁଁ, ମୁଗଫୁଲି ନେମୁ। ଆର୍ ତାପରେ ଆମର୍ ଘର ଲାଗି ଯିମୁ। ଇଟା ନାଲ୍ ଅଛେ। କେନ୍ ବାଟେ ଯିମୁ ବୁଆ? ତୁଇ ନୂଆ ଗାଧି ଯାଇଥିଲୁ କି ନାଇଁ ହେଟା ବତା। ନାଇଁ ଯାଇଥିଲି। Very good. ତୋର୍ ଆଇଛେ ପୁଟ୍ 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 ପୁଟ୍। କେତେବେଲୁ ଗାଧି ଯିସି, କେତେବେଲୁ ଗାଧି ଯିସି, କେତେବେଲୁ ଗାଧି ଯିସି ବୋଲି। ମୁଇଁ ଗୁଟା ଲୋକ୍ ଯିମି ସାଇକେଲ ନାଇଁ ଥିବାରୁ। ଓହୋ। ମୁଇଁ କେନ୍ତା କରବି? କେନ୍ତା କରବି? ଯିମି ନା ମୁଇଁ ମହଲ। ଯିମି ନା। ତମେ ଟଣାଟା କି? ଏ, ମାଡ଼ି ନାଇଁ ଦିଅ ନା ରେ। ଛି ରେ, ପାଇନି ହୋ। କେନ୍ଟା? କେନ୍ଟା ଗୋ? ବୁଆ। ଟଣା। ଏ, ଯିମୁ ନା ଆରୁ। ଘରକେ ଦେଖଉଛେ। ହଁ। ସେ ଠାନେ ଗାଧି ଯାଏସି ସକାଲୁ। ଆମେ ତୁଲଲାଟା ନାଇଁ ନେମୁ ଯେ, ତୁଲମୁ ଆର୍ ନେମୁ ବୁଆ ଗୋ। ମୁଇଁ ଆର୍ ସେନ ଆସିକି ତୁଲିଛେଁ ନା ବୁଆ, ନି ହେଲେ ନି ହେଇ। ପାଏନ୍ ଆସ୍ବା ଏବେ କେନୁ ଘର୍ ଘର୍କେ। ଆମର୍ ଗାଁଥି ଦେଖ, ଦୁରିଆଥି ପାଏନ୍ ଟାଙ୍କି ଦିଶୁଛେ। ଏତେ ସାରା ମୁଗଫୁଲିଟା ତୁଲଲେ ନା, ଆରୁ ସବୁ ମୁଗଫୁଲି ଲଦି କରି ଆମେ ନେଇଦେମୁ ଘରକେ। ଆଉ ଭିତରୁ ମାନେ ଦୁଇ ମାନେ ନେମୁ ଆରୁ ଖୁବ୍ ନେଇ ନେମୁ, କାଁ କରମୁ କହ? ଇଟା ହଉଛେ ମୁଗଫଲି, ଆରୁ ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ ବତାବ, ଚିନା ବାଦାମ କି ଭୁଇଁ ମୁଙ୍ଗ୍ ଯେ। ତ ତାରପରେ ଇଟା ହଉଛେ ଆମ ମଝିଆ ବାପା ଘର ଆଡ୍, ଯେନ କି ରେହେଲ୍ କରାହେଇଛେ। ଆଉ ସେ ଯେନ୍ ମେକା କରାହେଇଛେ, ସେଟା ଆମ ବାପା ଘରଟା। ସେ ଆଡେ ଯେନ୍ ମେକା କରାହେଇଛେ, ଏଟା ଆମ ବବା ଘରଟା, ମାନେ ମୋର ବଡ଼ ବବା ଘରଟା। ତ ବସ୍, ସେଟା ଥିଲା କଥା। ତାରପରେ ଇନ ଦେବ୍ ବାବୁ ଆମର ବସି କରିକିନି ମ୍ୟାଟ୍ ବାଲାଟା ଖାଉଥିଲେ। ଯେତେ ବି କିନି ଯା ଆନିକରି ଖାଇବୁ ବେଲେ ନେଇ, ଇଟା ହିଁ ଖାଇମି ବୋଲି। ଆର୍ ଇଆଡ଼େ ମୋର୍ ଦୁଇଟା ଦେଖୁଛନ୍ ମୋବାଇଲ। ଇମାନଙ୍କର ତ ଆର୍ କିଛି କାମ୍ ନାଇଁ, ଯାହିଁ ଦେଖ ମୋବାଇଲ ଦେଖି ବସବେ ଆରୁ। ତ ଭିଡିଓ ଟିକେ ଲମ୍ବା ହେଇଯାଇଛେ ବସ୍, ବାକି ମୁଇଁ କାଁ କରମି, କାଟି ନାଇଁ ପାରଲି। ତାପରେ ଇନ ଦେବ୍ କେ କହେଲି, ଜଲ୍ଦି ଜଲ୍ଦି ଭର, ଘରକେ ଗଲେ ଫେର୍ ରନ୍ଧା ବଢ଼ା କରବାର ଅଛି ବୋଲି। ତ ଇନ ଭରା ଭରି ସିଷ୍ଟମ୍ ଚାଲଲା। ମୋବାଇଲ ଲାଗବା ନି ନା ଆରୁ। ମୁଇଁ କାଁ କରମି, ମୋର୍ ମୋବାଇଲ ସୁଇଚ୍ ଅଫ୍ ହେଇଯାଇଥିଲା ବେଲେ ନେଟୱାର୍କ ନି ଆସ୍ତି ଘରେ। ଇଛନ୍ ଖଣେ ଖଣେ ନେଟୱାର୍କ ପଉଛେ। ସକାଲେ ଭିଡିଓ ଗୁଟେ ଅପଲୋଡ୍ କରିଛେଁ ଯେ ଇଛନ୍ ପତେ ନାଇଁ ହେବାର୍ ତାଲି। ଦାଁତ୍ ହିଟର୍ ଦେସି। ମୁଗଫୁଲି ରେଟ୍ କେତେ ଅଛେ? ମାନ୍ 80 ଟଙ୍କା କେଁ? ମାନ୍ 80। 100 ଟଙ୍କା ଦେଇକରି ମାନେ କିଏ ଖାଇବା ମା? ଆନିଦେଲେ ଖଉଛ ମା ତ। ମାନେ କେବେ ଆନିଦେଲ? କେବେ ମାନେ କାନ୍? ଦୁଇ ଅଡ଼ା ତ ନୁଛେ, ଅଧିକ କାଁ କରମୁ? ଦୁଇ ଅଡ଼ା ତ ଠଟେ ବି ନାଇଁ ହେବାର, ମତେ ଅଡ଼େକ ବାଗି ଲାଗୁଛି। ହେ ଗୁଟେ ଗୁଟେ ଭରଲେ ହେତି ପୁରବା ନା? ହେତି ପୁରାବୁ ନା ବସ୍ତା? କେନ୍ ଗାଁ ଖଟି ଯିବ ଗୋ ସୁନ୍ଦରୀ? ଯେନ୍ ବାଟେ ଆସ୍ଲ ତ ହେ ବାଟେ ଠିଆ ଠିଆ ପଲ ଆରୁ। ବେଗ୍ ଦେଖାବାର୍ ଲାଗି ମୋର୍ ଟୁକେଲ ତନ୍ଦ୍ରା ହେଇଯାଉଛେ। ତୋର୍ ଦିଦିକେ ଦେ। କେନ୍ତା? ଚର୍ କରସି ବଲବୁ ନି ହେଲେ। ନୁନ୍ ଖନ୍ ଦିଅ, ବଢ଼ିଆ ଲାଗ୍ବା। କଲା ନୁନ୍ ଥିଲା ରେ, କେନ୍ ଫୁଟିଥି ଗୁଟେ। ମୁଇଁ ତ ଆନିଦେଇଥିନି। ଥଣ୍ଡା ଥୁଣ୍ଡି ଟିକେ ପିଇଦେଲୁଁ। ତାପରେ ମତେ କାଣା କାଣା ନେବାର୍ ଅଛେ, ସବୁ ଗୁଟେ ଗୁଟେ କରି ସୋର୍ କରି କରି ଭରସିଁ। ଫେର୍ ବି ନେଲା ବେଲକେ କିନି କିଛି ନା କିଛି ପାସରି କରି ହିଁ ଯାଏସିଁ। ତ ଇନ କିନି ଇଟା ମୁଗଫୁଲି ଭରୁଛେଁ, ତାପରେ ମେକା ଦୁରା ତ ହେନ ଚୁରାମି କେଁ ରେ ବୋଲଥିନି ମୋର୍ ବବା ଘରଟା, ମୋର୍ ବୁଆ ଘରଟା ଯେ କିନି ଫେର୍ ମତେ ଡର୍ ଲାଗଲା ଯେ ଭେଲ୍ ପିଟି ପକାଲେ କାଁ କରସ ବୋଲି। ତ ଆମର୍ ବାରିଟା ଦୁରା ହି ତୁଲି ଯିମି, କାଁ କରବ କହ, ହେଁ କିନି? ତ ଇନ ମଝିଆ ମା ମୁଇଁ ଯୁଗରେ ଦଉଥିମି ନା ସବୁଟା, ତୁଇ ଯାଇକରି ସେ ଆଁଟ୍‌ରୁ ଆ ଦୁରା ବାଗିର୍ ନେବୁ ବୋଲିକରି। ତ ଦେବ୍ କହୁଛନ୍ ଯେ କାଁ କରବ, ନି କରି ଯିବ, କାଁ କରବ? ତ ମୁଇଁ କହୁଛେଁ ଯେ କିନି ମୁଇଁ ନେଇ କରି ଯିମି ତ ଯିମି, ତମକେ କେନ୍ତା ଲାଗଲା ବୋଲିକରି। ତାପରେ ସେ ଆଁଟ୍‌କେ ଆର୍ ଗୁଟେ ଆଁଟ୍‌କେ ଯିମୁ, ଯେନ୍ ଆଁଟ୍‌ରେ ବିରି କରାହେଇଛେ, ସେ ଆଁଟ୍‌କେ ଯିମୁ। ଯେନ୍ ଯେନ୍ ଜନା ବି ହେଇଛେ, ଆମେ ସବ୍ ଭଙ୍ଗେଇ କରି ଘରକେ ପଲାମୁ ଖୁସ୍ ଖୁସ୍, ହେଁ କିନି? ତ ଇନ ତାପରେ ଇଟା ମୁଇଁ ଭରୁଥିନି ଚୁଡ଼ା, ଆରୁ ଚୁଡ଼ା ଦୁରା ନେବୁ ବଏଲା। ତାପରେ ସେ ଯେନ୍ ଫୁଲାଲିଆ ଦୁରା ଦେଇଛେ, ସୁଖା ଫୁଲାଲିଆ ଦୁରା ଦେଇଛେ, ସାଗୁନ୍, ସରଫ୍, କାଣା କାଣା କେତେ ଜିନିଷ୍ ଘିନି କରି ଆନି ଦଉଥିସି। ତାପରେ ମୁଇଁ ଫେର୍ ମନା କରସି, ଆର୍ ମୁଇଁ ସାବୁନ୍ ସରଫ୍ ମୁଇଁ ନି କରି ଯାଏ ନାଇଁ ବୋଲିକରି। ଇଟା ସବୁ ଯୁଗରେ ଦଉଥାଏ, ମୁଗଫୁଲି ଲଡୁ ନେ, ରାଇସ୍ ଲଡୁ ନେ, ଇଟା ନେ, ହେଟା ନେ ବୋଲିକରି। ଲାଷ୍ଟକେ କିନି ମୁଇଁ ଷ୍ଟୁଲ୍ ଆନବାଟା ବି ପାସରି ଗନି, ଆର୍ ଲାଷ୍ଟକେ ମୁଗଫୁଲି ମଞ୍ଜି ଆନବାଟା ବି ପାସରି ଯାଇଥିନି। ସେଟା ଫେର୍ କହିଛେଁ ଯେ ଆର୍ ଥରେ ଆସଲେ ଆଇନ୍ ଦେବ ବୋଲିକରି, ହେଁ କିନି? ତ ଇନ ତାପରେ ଇଟା ମୁଇଁ ସବୁ ଯୁଗରେ ଯୁଗରା ପକାଲି, ଆରୁ କଥା କଥା ଥି ତ ମୁଇଁ ପାସରି ହି ଯାଇଛେଁ। ମତେ ଯେନ୍ କମେଣ୍ଟ ଆସିଥିଲା, ସେ କମେଣ୍ଟର ଆନ୍ସର ବି ଦେବାର ଅଛେ ବୋଲି। ସେ ଯେନ୍ ମାର୍ବଲ ଘର୍ ନେଇ ଦିଶଛି, ହେଟା ହଉଛେ ମୋର୍ ବାପା ଘର୍ ଘର୍, ଇଆଡ଼ଟା ହଉଛେ ମୋର୍ ମଝିଆ ବାପା ଘର୍ ଘର୍। ତ ମତେ କମେଣ୍ଟ କରି କରି କହେସନ୍ ଯେ ତମର୍ ବାପା ମା ଘରକେ ତମେ ନେଇ ଯାଅ କେଁ ବୋଲି। ତ ନେଇ ଯାଉଁ, ଆମେ ନେଇ ପଚରାହନ୍ ତ ନେଇ ଯାଉଁ ବଲ ତ, ସେଟା ଗୁଟେ ଅଲଗା କଥା ଏ। ଆରୁ ଜବରଦସ୍ତି କାହାର ଘରକେ ଯିବାର ମୋର୍ ବିଲକୁଲ ବି ଶଖ୍ ନାଇଁ ନା, କାରଣ ମୁଇଁ ମୋର୍ ବୁଆର୍ ଟୁକିଲେ ହେଥିର୍ ଲାଗି। ତାପରେ କିନି ମତେ ଫେର୍ ପଚରୁଥିଲେ ତମେ କାଏଁ ଲୋକ୍ ବୋଲି। ତ କୁମ୍ଭାର୍ ଯେନ୍ ନାଇଁ କେଁ, ମଠିଆ ଭଣା ଇଟା ମାନେ ପିଟସନ୍, ତ ଆମେ ସେ ଲୋକ୍ ଏ, ଜାନିଛ କିନି? ତ ସେଥିର୍ ଲାଗି ମୋର୍ ଶଶୁର୍ ଘର୍ ବି କୁମ୍ଭାର୍ ଆରୁ ମୋର୍ ବାପା ଘର୍ ବି କୁମ୍ଭାର୍ ବଲ ତ। ତ ହେଥିର୍ ଲାଗି ତ ମୋର୍ ମଝିଆ ବାପା ଘରକେ ଜାନା ଆସନା କରସୁଁ, ଆର୍ ସେ ଘରେ ପଚରାସନ୍ ବେଲକେ ଯାଏସୁଁ ବଲ ତ। ତାପରେ ଇନ ମେକା ଭଙ୍ଗେ ଆସିନୁ, ତ ମେକା ଇଟା ଭଙ୍ଗେ ସାରନି ନା ମୁଇଁ, ଆରୁ ଭଙ୍ଗେ ଭୁଙ୍ଗା କରିକିନି କାଁଖେର୍ କୁଖରା ସବୁ ଯାହା ଯାହା ବି ମତେ ମିଲଲା ସବୁ ଯୁଗରା ଯୁଗରି କରିକିନି ଆସଲା ବେଲକେ କିନି ଆମେ ଦୁଇଟା ବେଗ୍ ଆର୍ ଗୁଟେ ବେଗ୍‌ରେ ସ୍କୁଲ ବଲ ତ, ସ୍କୁଲର ବହି ପତର୍, ତିନିଟା ବେଗ୍ ଆର୍ ଗୁଟେ ଜିନିଷ୍, ଗୁଟେ ବେଗ୍‌ରେ ଶାଗ୍ ତୁନ୍ ଦୁରା ଆନିଥିନୁ। ଗଲା ବେଲକେ କିନି ପଛଆଡ଼େ ଗୁଟେ ବେଗ୍, ଆଗାଡ଼େ ଦୁଇଟା ବେଗ୍, ଫେର୍ ମୁଇଁ ଗୁଟେ ଉଲେହେନି, ଫେର୍ ଅଂଶିକାଟା ଗୁଟେ, ବୁଆ ଗୋ, ଆର୍ ଫେର୍ ଆୟୁଟାକେ କିନି ପଛଆଡ଼େ ଫେର୍ ବାନ୍ଧି ଦେଇଛୁଁ। ତ ଆମେ ଚାଲଲୁଁ ବାଏ ବାଏ କହି କରି ଲିମପଡ଼ା ଗାଁକେ। ଆର୍ ଗଲା ବେଲେ କିନି ଆମର୍ ଇନ ଯେନ୍ ଡଙ୍ଗର୍ ତଲ୍ ନାଇଁ କେଁ, ସେ ପାଖେ ଇ ଫୁଲ୍ ଗଛ୍ ନାଇଁ କେଁ, କେତେ ନି କେତେ ଅଛେ, ଲେକିନ୍ ଇମାନକେ କହେଲେ ତ ରିଲ୍ସ ବନେଇ ଦିଅନ୍ ନାଇଁ, ହେଥିର୍ ଲାଗି ମୁଇଁ କିନି ନେଇ ଏଖା କହି ବଲ ତ। ବାକି ମନ୍ ଥିଲା ହେନ ରିଲ୍ସ ଦୁଇ ଚାରିଟା ବନାତି କିରେ, ବନାତି କିରେ ବାଗି ଲାଗୁଥିଲା। ତାପରେ ଇଟା ମେକା କରାହେଇଛେ, ଯେତେ ଦୂର୍ ପତେ ଦେଖବ ଖାଲି ଇଟା ମେକା କରାହେଇଛେ ରେ ବୁଆ, ଯେତେ ଦୂର୍ ଦେଖବ ଖାଲି। ତାପରେ ଇଟା କିନି କାଏଁ ଫ୍ୟାକ୍ଟ୍ରି ଗୁଟେ ଅଛେ ଇ ପାଖେ, କେନ୍ତା ଲୋକ୍ ରହୁଛନ୍ ଯେ ନାଇଁ କହନା, ମରିଯିବ ସେ ପାଖେ, ବାଟ୍ ଚାଲି ନାଇଁ ପାର। ତାପରେ ଆମେ ପହଞ୍ଚି ଯାଇଥିନୁ ଆମର୍ ଏରିଆ ମହାଲିଙ୍ଗ ଥି, ଆର୍ ସେନ କିନି ଆମେ ଗୁପଚୁପ୍ ଖାଇଥିନୁ। କେନ୍ତା ବତରା ଝପେଇ ଦଉଛନ୍ ଦେଖୁଛ କିନି, ଗପ୍ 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 ଗପ୍, ବୁଆ ଗୋ। ଇନ ତାପରେ ଆରୁ ସେଓ ଟିକେ ବାଗି ଘିନିଥିନୁ, ଆର୍ ଗୁପଚୁପ୍ ଟିକେ ବାଗି ଖାଇଥିନୁ। ତାପରେ ଆମେ ଘରକେ ସିଧା ସିଧା ଗଦବଦ ଗଦବଦ, ଆର୍ ଘରକେ ଗଲା ପରେ ଫେର୍ ରନ୍ଧା ବଢ଼ା ବି କରବାର ଅଛେ କିନି, ହେଇ କଥା ଭାବି ଭାବି କରି ମୁଇଁ ଆସୁଛେଁ ଆରୁ। ଏଇ, ଏଇ ସାକ୍ଷୀ। ହଁ, ଏ କାଁ କରୁଛି ରେ? କାଁଟା ରେ? ହାଁ? ଲଡୁ ପାଇଲୁ କି ରେ? ଏଇ। କେନେ ଗଲା ରେ ସାକ୍ଷୀ? ମୁଇଁ ସାକ୍ଷୀ ଲାଗି ମାମ୍ ଗୁଟେ ଆନି ଦେଇଛେଁ। ସାକ୍ଷୀ ଲାଗି। ସୋ ଫାଇନାଲି ଆମେ ଆସିଗନୁ ଆମର୍ ଘର୍। ଇଟା ଗୁଟେ ରେ ବେଙ୍ଗୁଲିଟା ଗୁଟେ ହେଟା। ଦେଖ ଇଆଡ଼େ, ହେ ଦେଖ, ହେ ଦେଖ ରେ, ଦେଖ, ହେ ଦେଖ। ଦିଅ ଏଇଟା ଗଗ ଦିଅ। ତ ଦିଅ, ବାପା ବଲ। ବାପା ବଲ। ତ ଆସ୍ନୁ ଆରୁ 1.5 ଘଣ୍ଟା ଯେନ୍ ଆଡ଼ୁ ଆସ୍ଲେ ବି ଲାଗ୍ସି, ଆଜ୍ କେନ୍ଦ୍ରି କରି ଆସ୍ନୁ ବଲ ତ। ଆସ୍ନୁ କେ 5:30 ବାଜଲା, ଆରୁ ଏବେ ଜଷ୍ଟ ପାଏନ୍ ପୁନା ଟିକେ ଆନ୍ମି, ତାପରେ ରାନ୍ଧମି, ଟିକେ ଅଣ୍ଟା ଛାଟ୍ କର୍ସି କାଲି, କାରଣ ମତେ ଅଣ୍ଟା ଦୁଖି ଯାଉଛେ ଆର୍ ଜଙ୍ଗ ଦୁଖି ଯାଉଛେ। ଆମର୍ ଗାଡ଼ି ଏ ବୋଲି ଗୋଟେ କହୁଛେ ଜାନିଛ, ଅଲଗା କେନ୍ ଗାଡ଼ି ହେଲେ ନି ଠେକାତା, ବିଶ୍ୱାସ କର। ଆରୁ ଆମେ ଯଦି କିନି ଇ ଗାଡ଼ି ପରେ ଯଦି ବି ଭଲ୍ ଗାଡ଼ି କିଛି ଘିନ୍ମୁ ବୋଇଲେ କିନି ସ୍କୁଟି ଘିନ୍ମୁ, ସ୍କୁଟିରୁ ବେଟର୍ ଆର୍ କିଛି ନାଇଁ ଘିନୁ ଲାଗୁଛେ। ଆରୁ 10 ବର୍ଷ ତକ୍ ଆମେ କିଛି ବି ନାଇଁ ଘିନୁ। କାଏଁଥିର୍ ଲାଗି ଅଲଗା କିଛି ଗାଡ଼ିରେ କିନି ଏତ୍କି ସାମାନ, ମାନେ ଦୁଇଟା ମୁନା, ଦୁଇଟା ବେଗ୍, ଦୁଇଟା ଛୁଆ ଆର୍ ଦୁଇଟା ମେହେଜି ମୁନୁସ୍, ଏତ୍କି ଦୁଇଟାକେ ଧରାବା ଲାଗି ହେଲା କିନି ସ୍କୁଟି କି TVS ଛଡ଼ା କିଛି ନାଇଁ ଦିଶବା ମତେ। କେନ୍ତା ଟୁକିଲ୍ ରେ? ଖୁରିଗିନା ପତରକେ ମଞ୍ଜା ମୁଞ୍ଜି କଲି, ତାର୍ ପରେ କିନି ଇନ ଯେନ୍ଟା ବି ଥିଲା, ଗ୍ୟାସ୍ ଟିକେ ଅବସ୍ଥା ହେଇଥିଲା, ମତେ ଟିକେ ଭଲ୍ ନାଇଁ ଲାଗେ ପୁଛାପୁଛି ନାଇଁ କରବାର୍ ଆଗରୁ ରାନ୍ଧଲେ। ତାପରେ ଅନ୍ଧାନ ଟିକେ ମାନେ ଚାଉଲ୍ ଟିକେ ବସେଇ ଦେଇଥିନି, ଅନ୍ଧାନ ଆର୍ ପାଏନ୍ ମୁଇଁ ଏକା ସାଙ୍ଗେ ବସେଇ ଦେସି, ଚାଉଲ୍ ବି ହେତି ଲଗେଇ ଦେସି। ତ ଇନ ବସ୍ ସରଲା ମୋର ରନ୍ଧା ରୁନ୍ଧି, ମାନେ କାଣା ରନ୍ଧା ରୁନ୍ଧି, କାଲି ମାଂସ ଆନିଥିଲେ, ଦୁଇଥର କରି ମାଂସ ଆନିଥିଲେ, ଅଧା ଅଧା କେଜି, ମାନେ କେଜିଏ ମାଂସ ଆନିଛନ୍। ତ ଘାଏ କିନି ଆନିକରି ରାନ୍ଧୁଥିଲେ ନା, ଫେର୍ ଥରେ ବି ଘାଏ ଆନିଗଲେ। ତ ମୁଇଁ କହିଲି ଭାଜି ଭୁଜା ଦେଇଥିବ, ମୁଇଁ ଗଲେ କାଲ୍‌କେ ରାନ୍ଧି ଦେମି ବୋଲିକରି। ତ ଆଏ ସେଟାକେ ରାନ୍ଧବାର୍ ଅଛେ। ତ ଭାବଲି ଚାଲ ପହେଲା ପୁଛି ଦେସି, ତାପରେ ସେଟାକେ ରାନ୍ଧମି। ତ ଭଜା ହେଇଛେ ନା, ସେନ ଖାଲି ମତେ କିନି ମିର୍ଚା ଗୁଣ୍ଡ ଦେବାର୍ ଅଛେ, ନୁନ୍ ଦେବାର୍ ଅଛେ, ତାପରେ ପେଷ୍ଟ ଦେବାର୍ ଅଛେ। ମସଲା ଟିକେ ଦେଇକରି ଖାଲି ଭାଜି ଦେଇଛନ୍ କିନି ହେଥିର୍ ଲାଗି। ତ ପେଷ୍ଟ ବୋଇଲେ ଟମାଟୋ ପେଷ୍ଟ ଦେବାର୍ ଅଛେ ବୋଲେ, ତ ତାରପରେ କିନି ବସ୍ ଘାଣ୍ଟି ଘୁଣ୍ଟା ଦେଇକରି ତ ଖାଇଦେମା ଆରୁ। ସେତ୍କି ଟାଇମ୍ ଭିତରେ କିନି ଭାତ୍ ବି ହେଇଯାଇଥିଲା ନା, କାଁ କରବ କହ, ହରବର ତରବର ମୁଇଁ ଯେନ୍ତା ହଉଛେଁ ଯେ କିନି ନାଇଁ କହ ନା। ତ ହେଥିର୍ ଲାଗି ଭାତ୍ ବି ହେଇଯାଇଥିଲା ନା, ଗାଲି ବି ପକେଇଛେଁ ସିଆଡ଼କେ। ଗଞ୍ଜେ ନା ମୁଇଁ ହାତେ ଧରିକରି ଗାଲି ନାଇଁ ପାରେ, ମୁଇଁ ଗଞ୍ଜେ ଡେରି ଦେଇଥିସି, ଆର୍ ଭାତ୍ ଯେତେବେଲେ ପାଏନ୍ ନିଜରି ସାରିସି, ତାପରେ ଟିକେ ଚଡ଼ଚଡ଼େଇ ଦେସି। ତ ଏଇଟା ଯେତେବେଲେ ଭାଜି ହେଇଯିବା କିନି ଭଜା ଭଜା କରିକରି ଏଖା ଖାଏମା ବଇନି। ଆଉ ଏନ ଭାତ୍ ତୁନ୍ ସବୁ ହେଇଯାଇଥିଲା, ତ କଢ଼ା ବଢ଼ା କରିକରି ଖାଇଦେନୁ। ଆର୍ ମତେ ବହୁତ ଅଥା ଲାଗୁଥିଲା, ତ ଭିଡିଓଟାକେ ଇନ ଶେଷ କରିକରି ଆମେ ଗନୁ ଖାଇ ପିଇ ଶୁଇ ପକାନୁ। ଆର୍ କିଛି ନାଇଁ, ମୁଇଁ ଆର୍ କିଛି କାମ୍ ନାଇଁ କଲି, କିଛି ସକଲା ବଟଲା ଉଜା ବଣ୍ଠା କିଛି ଆର୍ ନାଇଁ କଲି, ବସ୍ ଖାଇନି ଆର୍ ଶୁଇନି। ତ ଭିଡିଓଟାକେ ଇନ ଶେଷ କରିଛେଁ। Bye bye, take care, good night.